ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ଏନ୍ତା ବିଷୟବସ୍ତୁ ନେଇକରି, ଯେନ୍ଟା କି ସମସ୍ତେ ଜାନିଥିଲେ ବି ଆଲୋଚନା ନି ହୁଏ ୟା ଆପଣକେ ଜନା ନି ଯାଏ। ଆଲୋଚନା ହେଲେ ତ ଆପଣମାନେ ଜାନବେ। ଦର୍ଶକ ବନ୍ଧୁ, ଆମର୍ ସୁନ୍ଦରଗଡ଼ଟା ହଉଛେ କୋଇଲା ପ୍ରବଣ ଏରିଆ, ଯେନ୍ଟା କି ଆପଣ ଜାନୁଥିବେ, ସୁନ୍ଦରଗଡ଼େ ଏସିଆର ବୃହତ୍ ଖୋଲା ମୁହଁ କୋଇଲା ଖଣି ଅଛେ, ମାନେ ଓପନ୍ କାଷ୍ଟ ଯେନ୍ଟାକେ କହେସନ୍। ଆଉ ଇତାକେ ନେଇକିରି ଆମର୍ ଇନେ ଲୋକ୍ କମଉଛନ୍, ଇତାକେ ନେଇକିରି ସୁନ୍ଦରଗଡ଼ର ରାଜନୀତି ସରଗରମ ହଉଛେ। ଆଉ ଇଟାକେ ବେସ୍ କରିକିରି ଇନେ MLA, MP ବି ଜିତୁଛନ୍। ଆଉ ଦିନ ଥିଲା ଅନେକ ଲୋକ୍ ଇ କୋଇଲା ନୁ ପଏସା କମଉଥିଲେ, ଡାଇରେକ୍ଟ ହଉ କି ଇନଡାଇରେକ୍ଟ ହଉ, କିନ୍ତୁ ହୁଏତ କିଛି ମାତ୍ରାରେ ସେଟା କମି ଯାଇଛେ। ଆମେ ସବୁବେଲେ କହେସୁଁ ଯେ କିଛି ଲୋକର ମୁଷ୍ଠିଥି ଟୋଟାଲ କୋଇଲା ସାମ୍ରାଜ୍ୟଟା ରହିଯାଇଛେ। ଯେନ୍ଟା କି ଦିନ ଥିଲା, ମାନେ ଟ୍ରାନ୍ସପୋର୍ଟର ଗରା ମୋନୋପୋଲି କରୁଥିଲେ, ଏଖେନ୍ ବି କରୁଛନ୍। ମାନେ ଟ୍ରାନ୍ସପୋର୍ଟର ଗରାର ଦୟାରେ ଗାଡ଼ି ମାଲିକ ମାନେ ଅଛନ୍। ଗାଡ଼ି ମାଲିକ ତାର୍ ହକ୍ ହିସାବରେ ଗାଡ଼ି ଚଲେଇ ନି ପାରବାର୍ ନିଜର୍ ଏରିଆଥି ମାଇନ୍ସ ହେଲେ ବି କାଁ ହେଇଗଲା। କିନ୍ତୁ ଆଜ୍ ଆମେ ସେ ବିଷୟରେ କଥା ନି। ଯେନ୍ତା ଟ୍ରାନ୍ସପୋର୍ଟର ମାନେ ଗାଡ଼ି ମାଲିକ ମାନକେ ଅତ୍ୟାଚାର କଲେ, ଆପଣମାନେ ତ ଦେଖିଛନ୍ ବିଭିନ୍ନ ସମୟରେ, ଆଉ ଏଖେନ୍ ଯାଏ ବି ଦେଖୁଛନ୍। ହେନ୍ତା ଏଖେନ୍ ସମୟ ଏନ୍ତା ହେଇଯାଇଛେ ଯେ ଯେତ୍କି ଟ୍ରାନ୍ସପୋର୍ଟର ଅଛନ୍, କୋଇଲା ଟ୍ରାନ୍ସପୋର୍ଟର ଅଛନ୍, କୋଇଲା ଲିଫ୍ଟର ଅଛନ୍, ସେମାନଙ୍କର ମଝିଥି ବର୍ଚସ୍ୱ ଆଧିପତ୍ୟକେ ନେଇକରି ଝମେଲା ଚାଲୁ ହେଇଯାଇଛେ। ଯେନ୍ତା ଆଘରୁ କହିଛେଁ ଯେ ବିଜେଡି ସରକାର ଥିଲା ସମୟଥି ମାନେ କିଛି ଅନ୍ୟ ଗୋଷ୍ଠୀର ଆଧିପତ୍ୟ ଥିଲା ଟୋଟାଲ କୋଇଲା ସାମ୍ରାଜ୍ୟ ଉପରେ। ଏଖେନ୍ ବିଜେପି ଡବଲ ଇଞ୍ଜିନର ସରକାର ଆସିଗଲା ପରେ କିଛି କାଣା, ଗୁଟେ ବ୍ୟକ୍ତି ବିଶେଷର ସାମ୍ରାଜ୍ୟ ବିସ୍ତାର ହେଇଛେ। ଆପଣ ଯାଇକରି ଦେଖୁନ୍ ଯେ ପ୍ରାୟ 60 ନୁ 70 ନୁ ପ୍ରାୟ 80% ହେଇଯିବା କୋଇଲା ଲିଫ୍ଟିଂ ହଉ କି କୋଇଲା ଟ୍ରାନ୍ସପୋର୍ଟିଂ ହଉ, ଜଣେ ଲୋକ୍ ହାତେ ରହିଛେ। ଦର୍ଶକ ବନ୍ଧୁ, ମେନ୍ ପଏଣ୍ଟ ହେଲା କାଁଜେ ଏନ୍ତା ହଉଛେ, ଯେନ୍ତା କି ଥମ୍ବନେଲ୍ ଥି ମୁଇଁ ଲେଖିଛେଁ ଯେ ସରକାରୀ ଏଜେନ୍ସି ମାନଙ୍କର ଡର ନିହାତି ଭାବରେ ଅଛେ। କିଛି ମାସ ଇଲେକ୍ସନ ଆଗରୁ ଆପଣମାନେ ଦେଖିଥିବେ କି ଇଲେକ୍ସନ ପରେ ପରେ ବି ଦେଖିଥିବେ, ବିଭିନ୍ନ ସରକାରୀ ଏଜେନ୍ସି ଆପଣଙ୍କର ମଦ ବେପାରୀ ଘରକେ ବି ଛାପା ମାରଲା, ଆପଣମାନେ ଦେଖିଥିବେ। ଆପଣ ଦେଖିଥିବେ ଗୋପାଳପୁରରେ ବି କୋଇଲା ବ୍ୟବସାୟୀ ଘରେ ଛାପା ହେଲା। ଆପଣ ଦେଖିଥିବେ ମିଶନ ରୋଡରେ ବି ସରକାରୀ ଏଜେନ୍ସି ମାନେ ଛାପା ମାରଲେ। ଆପଣ ଦେଖିଥିବେ ମାନେ ଇବ୍ ନଗରରେ ବି ସରକାରୀ ଏଜେନ୍ସି ମାନେ କୋଇଲା ବ୍ୟବସାୟୀ ଘରେ ଛାପା ମାରଲେ। ଯିଏ ଯିଏ ବି ପୁରୁଣା ଖିଲାଡ଼ି ଥିଲେ, ସମସ୍ତଙ୍କର ଘରେ ସରକାରୀ ଏଜେନ୍ସି ମାନେ ଛାପା ମାରଲେ। ଦର୍ଶକ ବନ୍ଧୁ, କାଁଜେ ଏନ୍ତା ହେଲା? ଇଟା ବିଜେପି ସରକାର, ଆପଣମାନେ ଜାନୁଛନ୍, ସବୁବେଲେ ଆରୋପ ଲାଗୁଛେ, ସରକାରୀ ଏଜେନ୍ସି ମାନଙ୍କର ଦୁରୁପଯୋଗ ହଉଛେ। ଆଉ ସେଟାର ସୁନ୍ଦରଗଡ଼େ ବି ଦେଖିକେ ଯେ ମିଲଲା। ହୋଇଥାଇ ପାରେ ସେଟା ଏଜେନ୍ସି ମାନେ ସେଟାକେ ରାଇଟ୍ ବି ଥାଏ କହିପାରନ୍, ଠିକ୍ ବି ଥାଇପାରେ, ସେତାର ଉପରେ ଆମେ ନି ଯାଉଁ। କିନ୍ତୁ ଯେନ୍ଟା ନଜରକେ ଆସଲା, କାଁଜେ କି ଯେତେବେଲେ ଛାପା ପଡ଼ଲା, ଏଖେନ୍ ସମସ୍ତେ ସାଇଲେନ୍ସ ଅଛନ୍। ସେ ମାଇନ୍ସ ଥି ଯାହା ବି ହେଲେ କେହି କିଛି ମୁହୁଁ ନି ଖୋଲବାର୍, କେହି କମ୍ପ୍ଲେନ୍ ଟିକେ ବି ନି କରବାର୍। ଯେନ୍ତା କି କିଛି ଦିନ ଆଗରୁ ମୋର୍ ପୁରୁଣା ଭିଡିଓରେ କହିଥିଲି, ଆମେ ଯେତେବେଲେ MCL ଯାଇଥିଲୁ, GM କେ ଭେଟିଥିଲୁ, GM କେ କିଛି ଅଭିଯୋଗ କଲୁ, ଏନ୍ତା ଏନ୍ତା ହଉଛେ, କାହାର କାହାର ଗାଡ଼ି ଡାଇରେକ୍ଟ ଢୁକୁଛେ କହିକିରି, କେନ୍ କେନ୍ ଟ୍ରାନ୍ସପୋର୍ଟର ଗାଡ଼ି ଡାଇରେକ୍ଟ ଢୁକୁଛେ କହିକିରି। ହେଲେ GM ମହୋଦୟ ଗୁଟେ କଥା କହେଲେ ଯେ ଅଭିଯୋଗ କାଇଛେ, ସତ୍ କଥା। ଯେନ୍ ମାନେ ଅଭିଯୋଗ ଦେତେ, ମାନେ ଟ୍ରାନ୍ସପୋର୍ଟର ମାନେ ଅଭିଯୋଗ ଦେବାର କଥା, ଯେନ୍ତା ମୁଇଁ କହେଲି, କିନ୍ତୁ ଟ୍ରାନ୍ସପୋର୍ଟର ମାନେ ଅଭିଯୋଗ କେନ୍ତା ଦେବେ? ସମକେ ସରକାରୀ ଏଜେନ୍ସିର ଛାପାର ଡର ଅଛେ କି ନି? ଥରେ ଥରେ ତ ଛାପା ପଡ଼ି ଯାଇଛେ, କାହାକେ ଡର ନିନ। ଯେନ୍ତା ଆପଣମାନେ ମିଡିଆରେ ଦେଖୁଥିବେ, ସରକାର ଯାହାକେ ଜେଲ୍ ଥି ଢୁକେଇ ଦେଲେ ଆଉ ସେ ବାହାରି ନି ପାରବାର। ଡରଟା ତ ନିଶ୍ଚିତ ଭାବରେ ଅଛେ, ଆଉ ସେଟା ସୁନ୍ଦରଗଡ଼େ ବି ଦେଖି କାଜେ ମିଲୁଛେ। ଭାବୁନ୍, ଗୁଟେ ଲୋକ୍ ଇନେ କେନ୍ତା ଟୋଟାଲ କୋଇଲା ସାମ୍ରାଜ୍ୟକେ କଣ୍ଟ୍ରୋଲ କରୁଛେ। ଦିନ ଥିଲା ପାଞ୍ଚ ଲୋକ୍ କଣ୍ଟ୍ରୋଲ କରୁଥିଲେ, କିନ୍ତୁ ଏଖେନ୍ ଜନେ କଣ୍ଟ୍ରୋଲ କରୁଛେ କହିକିରି ମାନେ ଜଣାଶୁନା ଯାଉଛେ। ଦିନେ ଦୁଇ ଦିନ ତଲେ ଦର୍ଶକ ବନ୍ଧୁ, ଟ୍ରାନ୍ସପୋର୍ଟର ମାନେ କୋଇଲା ଉଠାବାର ଝମେଲା ଥି, ମୁଇଁ ଆଘ, ମୁଇଁ ଆଘ, ପ୍ଲାଣ୍ଟ ନେ ବାହାଦୁରୀ ମାରବାର ଚକ୍କର ଥି, ଗର୍ଜନ ବାହାଲ ଖଣି ନେ ଯେନ୍ କଣ୍ଟା, ଯାହାକେ ଆପଣଙ୍କର ଓଜନ ମେସିନ୍, ତରାଜୁ, ଯେନ୍ ତରାଜୁ କହେଲେ ନା, ୱେଟ୍ ଆଣ୍ଡ ଯେନ୍ ବଡ଼ ତରାଜୁ ଲାଗିଛେ, ମାନେ ଇଲେକ୍ଟ୍ରୋନିକ୍ସ ତରାଜୁ, ଯେନ୍ଥିକି ଟନ୍ ଟନ୍ ଓଜନ କରାଯିସି କୋଇଲା ଗାଡ଼ି ସହିତ, ସେ ତାର୍ ଲିଙ୍କ କାଟି ଦିଆଗଲା ରାଏତ ବେଲା। ସମସ୍ତେ ଜାନିଛନ୍, କିନ୍ତୁ କେହି କମ୍ପ୍ଲେନ୍ ନି କରଲେ। କମ୍ପ୍ଲେନ୍ ନି କରଲେ MCL ପଦକ୍ଷେପ କାଣା ଉଠାବା? ହେଲେ ବି ଉଠାବାର କଥା। ସରକାରୀ ଜିନିଷ୍ କିଛି ଦିନ ଲାଗି ଅଟକି ଗଲା, କୋଇଲା ବିଜନେସ୍ କିଛି ଦିନ ଲାଗି, କିଛି ସମୟ ଲାଗି, ଦିନ ନୁହେଁ, 5 ଘଣ୍ଟା, 7 ଘଣ୍ଟା ବନ୍ଦ ହେଇଗଲା, କିନ୍ତୁ ଇନକ୍ୱାରି ହେଲା କାଏଁ? ଇନକ୍ୱାରି ନି ହୁଏ। ସମସ୍ତେ ଜାନିଛନ୍, ମୁହୁଁ କେହି ନି ଖୁଲନ୍। ମୁହୁଁ ଖୁଲିଦେଲେ ମେ ବି 5 ଦିନ ଛାଡ଼ିକିରି ସେ କୋଇଲା ବ୍ୟବସାୟୀ ଘରେ ଭାଲ୍ ରେଡ୍ ପଡ଼ିଯିବା। ଯେନ୍ତା ମୁଇଁ କହେଲି ଦର୍ଶକ ବନ୍ଧୁ, ଗୋପାଳପୁର କୋଇଲା ବ୍ୟବସାୟୀ ୟା କୋଇଲା ମାଫିଆ, ତାଙ୍କର ଗୋପାଳପୁର ରାୟଗଡ଼ ଥି ଛାପା ପଡ଼ଲା, ସମସ୍ତେ ଜାନିଛନ୍। କୋଇଲା ଚୋରିର ଏତ୍କି ହୋ ହାଲ୍ଲା ହେଲା ନୂଆ ସରକାର ଆଏବା ସମୟ ଥି, ସେଟା ତ ଲୁକିଗଲା, ସମସ୍ତେ ଜାନିଛନ୍। ମଦ ବ୍ୟବସାୟୀ ଘରେ ଛାପା ମରାଗଲା ସରକାରୀ ଏଜେନ୍ସି, ଆପଣମାନେ ଦେଖିଥିବେ। ମିଶନ ରୋଡ ଥି କୋଇଲା ବ୍ୟବସାୟୀ ଘରେ ସରକାରୀ ଏଜେନ୍ସି ମାନେ ଛାପା ମାରଲେ ଦୁଇ ଦୁଇ ଥର। କଲେଜ ରୋଡରେ, ଇବ୍ ନଗରରେ ଛାପା ମାରଲେ କୋଇଲା ବ୍ୟବସାୟୀ ଘରେ। କାଁଜେ? ଆପଣ କାରଣ ଭଲସେ ବୁଝି ପାରୁଛନ୍। କିନ୍ତୁ କୋଇଲା ବ୍ୟବସାୟୀ ସାଙ୍ଗେ ଯିଏ ସଂଶ୍ଳିଷ୍ଟ ଅଛନ୍, ଯାହାର ହାତେ ଏଖେନ୍ ସମୁଦାୟ ବିଜନେସ୍ ଚାଲୁଛେ କୋଇଲାର, ଆପଣ ଠିକ୍ ବୁଝୁଛନ୍। ରଙ୍ଗାଢିପାର କୋଇଲା ବ୍ୟବସାୟୀର ସବୁ ରାଇଟ୍ ଅଛେ କେଁ? ତାଙ୍କର ବ୍ୟବସାୟୀ ଉପରେ ସରକାରୀ ଛାପା ତ ନି ପଡ଼ଲା। ନିଶ୍ଚିତ ଭାବରେ ଆପଣ କାରଣଟା ଭଲ୍ ଭାବରେ ବୁଝି ପାରୁଛନ୍, କୋଇଲା ବିଜନେସ୍କେ କେନ୍ତା କଣ୍ଟ୍ରୋଲ କରାଯାଉଛେ। ବାକି ମାନଙ୍କର ଘରେ ଛାପା ମାରିଦିଅ, ବାକି ମାନଙ୍କର ବିଜନେସ୍ ଉପରେ ଛାପା ମାରିଦିଅ ସରକାରୀ ଏଜେନ୍ସି ସାହାଯ୍ୟରେ, ଆଉ ଗୁଟେ ବ୍ୟବସାୟୀକେ ଛାଡ଼ି ଦିଅ, ଯିଏ କି ଭୂମାଫିଆ ବି ଆନ୍, ମନ ଇଚ୍ଛା ସରକାରୀ ଜମି ହଡ଼ପ କରବାର ଆରୋପ ମୁଇଁ ବାରମ୍ବାର ବି ଲଗଉଛେ। କିନ୍ତୁ ସରକାର ହଉ କି ମନ୍ତ୍ରୀ, ଯାହାର ମୁଡ଼େ ଆଶୀର୍ବାଦ ଦେଇ ଦେଇଛନ୍, ସେଟା ଠିକାଦାର ହଉ, କୋଇଲା ବ୍ୟବସାୟୀ ହଉ, ସେମାନେ ତ ମୋନୋପୋଲି କରବେ ହିଁ କରବେ। କେହି କିଛି କରି ନି ପାରନ୍। ଦର୍ଶକ ବନ୍ଧୁ, ଇ କଥା କିଛି ନୂଆ ନୁହେଁ, ସମସ୍ତେ ଜାଣିଛନ୍। କିନ୍ତୁ କଥା ହେଲା ସାହସର। କିଏ ଲେଖବା ଇ କଥାକେ? ଖବର କାଗଜରେ ଯେ ଆପଣମାନେ ପଢ଼ବେ, କେନ୍ ଚ୍ୟାନେଲ ଇଟାକେ ଦେଖାବା ଯେ ଆପଣମାନେ ସେଟାକେ ସେୟାର କରବେ? କାହାରି ସାହସ ଅଛେ କାଁ? ନି ନ, ହେଥିଲାଗି ସେଟା ନି କରନ୍, ସମସ୍ତେ ଜାଣିଥିଲେ। ହେଥିଲାଗି ଦର୍ଶକ ବନ୍ଧୁ, ମୁଇଁ ସବୁବେଲେ କହେସି, ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍। ରୋକ ଠୋକ ନିର୍ଭୀକ ଭାବରେ ଆପଣକେ ସତ୍ କଥା ଶୁନାବି। କଥା ଆପଣ ଜାନୁଛନ୍, କିନ୍ତୁ ମିଡିଆରେ ପ୍ରକାଶ ପାଇବାର କଥା। କାଏଁଯେ କି ଏଖେନ୍ ବି ଲୋକ୍ ଅଛନ୍, ମିଡିଆରେ ଲୋକ୍ ଅଛନ୍, ଯେନ୍ ମାନେ କି ସତ୍ କଥା ଲୋକର ସାମ୍ନା ଥି, ପବ୍ଲିକର ସାମ୍ନା ଥି, ଜନସାଧାରଣ ମାନଙ୍କର ସାମ୍ନା ଥି ନେଇକିରି ଆଏବେ। କେହି କେବେ ସୁନ୍ଦରଗଡ଼େ ନି କହୁ, ଏନ୍ତା ସବୁ ହଉଥିଲା ବେଲେ କେହି ବି ସାମ୍ବାଦିକ ଇ ବିଷୟରେ ପଦେ କଥା ନି କହେଲେ। ଯେ ସମୟ ଥିଲା, ସରକାରୀ ଏଜେନ୍ସି ମାନେ ବିଭିନ୍ନ ବ୍ୟବସାୟୀ ଘରେ ଛାପା ମାରୁଥିଲେ, ନିର୍ଦ୍ଦିଷ୍ଟ ଗୁଟେ ବ୍ୟବସାୟୀକେ ଛାଡ଼ିକିରି କୋଇଲା ବିଜନେସକେ କଣ୍ଟ୍ରୋଲ କରିଥିଲେ। ଇ କଥାଟା କେବେ କେହି ନି କହୁ ଯେ କେନ୍ସି ସାମ୍ବାଦିକ ନି କହେଲେ, କାଏଁଯେ କି ମୁଇଁ କହୁଛେଁ, ମୁଇଁ ଆପଣକେ ସେ ସତ୍ କଥା ଆପଣଙ୍କ ସାମ୍ନା ଥି ଆନିକିରି ରଖଲି ଯେ କୋଇଲା ବିଜନେସକେ ସୁନ୍ଦରଗଡ଼େ କଣ୍ଟ୍ରୋଲ କରି କାଜେ ବି ସରକାରୀ ଏଜେନ୍ସି ମାନଙ୍କର ସାହାଯ୍ୟ ନିଆଯାଉଛେ। ଆଉ ଗୁଟେ ବିଜନେସମ୍ୟାନକେ ସରକାର ପୁରା ଆଶୀର୍ବାଦ ଦେଇ ଦେଇଛନ୍, ଗୁଟେ କୋଇଲା ବ୍ୟବସାୟୀକେ। ନିଶ୍ଚିତ ଭାବରେ ଆପଣ ଦେଖୁଥିବେ, କିନ୍ତୁ ଯେନ୍ ପାଞ୍ଚ ଲୋକ୍ କମଉଥିଲେ, ସେତେବେଲେ ବି ସାଧାରଣ ଗାଡ଼ି ମାଲିକର କିଛି ଏତେ ଖାସ୍ ଲାଭ ନି। କି ଏଖେନ୍ ଗୁଟେ ମୋନୋପୋଲି ଯେନ୍ କରୁଛନ୍ ବ୍ୟବସାୟୀ, କୋଇଲା ବ୍ୟବସାୟୀ, ହେଲେ ବି କିଛି ଗାଡ଼ି ମାଲିକର ଲାଭ ହେବା କାଁ? ନି ହୁଏ। ମେନ୍ ମୁଦ୍ଦା ହେଲା ସାଧାରଣ ଗାଡ଼ି ମାଲିକର କେଭେ ଲାଭ ହେବା। ମେନ୍ ମୁଦ୍ଦା ହେଲା ସାଧାରଣ ଗାଡ଼ି ମାଲିକକେ କେଭେ ଠିକ୍ ଟାଇମରେ ଉଚିତ ଭଡ଼ା ମିଲବା। ଇ ଦିଗରେ କେହି କିଛି ନି କହବାର୍ କି ସୋସିଆଲ ମିଡିଆରେ କେହି କାଏଁ ଭାଇରାଲ ନି କରବାର୍। ଗାଡ଼ି ମାଲିକ ତ ଚୁପ୍ ଅଛନ୍, ଚୁପ୍ ରହେବେ ସବୁଦିନ ଲାଗି। ଆଉ ଇ କଥା କୋଇଲା ବ୍ୟବସାୟୀ ମାନେ ଜାନିଛନ୍, ହେଥିର୍ ଲାଗି ଗାଡ଼ି ମାଲିକକେ ଶୋଷିତ କରୁଛନ୍। କିନ୍ତୁ ମନେ ରଖବାର୍ କଥା, ଯେନ୍ତା ପାଞ୍ଚ ଲୋକ୍ ମିଶିକିରି ଗାଡ଼ି ମାଲିକକେ ଶୋଷିତ କରୁଥିଲେ ବ୍ୟବସାୟୀ ମାନେ, କୋଇଲା ବ୍ୟବସାୟୀ ମାନେ, ଆଏଜ୍ ଜନକେ ଛାଡ଼ିକିରି ବାକି କୋଇଲା ବ୍ୟବସାୟୀ ମାନେ ବି ହେନ୍ତା ଶୋଷିତ ହଉଛନ୍। ପାଲି ସମସ୍ତଙ୍କର ଆଏସି। ଆଏଜ୍ ଯଦି ସାଧାରଣ ଗାଡ଼ି ମାଲିକ ଶୋଷିତ ହଉଥିଲା ଆଉ ହଉଛେ, ହେନ୍ତା ଯେନ୍ତା ଷ୍ଟାର୍ଟ ହେଇଯାଇଛେ, ମାନେ କୋଇଲା ବ୍ୟବସାୟୀ ମାନେ ବି ମୁହୁଁ ଖୁଲି ନି ପାରବା ସରକାରୀ ଏଜେନ୍ସି ମାନଙ୍କର ଡରରେ। ହେନ୍ତା ହୁଏତ ସରକାର ବଦଲଲେ ସେ ମୋନୋପୋଲି କରୁଥିବା କୋଇଲା ବ୍ୟବସାୟୀ ଘରେ ବି ଛାପା ପଡ଼ିପାରେ। ପାଲି ତ ସବକର ଆଏବା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ସେୟାର କରୁନ୍, ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।